ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍। ତ ଇଟା ବି ଥିଲା ଅଷ୍ଟମୀ ଦିନର୍ ଦୁର୍ଗା ପୂଜା ଭିଡିଓ। ଇ ପାଖେ ବି ଯାଇଥିନୁ, କେନ୍ କେନ୍ ପଡ଼ା ଯେ ତ ନି ଜାନେ, ଲେକିନ୍ ବହୁତ ଜାଗା ନେ ହେସି ନା, ତ ଇଟା ବି ଯାଇଥିନୁ। ଆମେ ନା ସବୁ ବର୍ଷ ଇ ଜାଗାକେ ଏକା ବୁଲସୁଁ, ଯେନ୍ ଯେନ୍ ଜାଗାକେ ମୁଇଁ ଦେଖଉଛେଁ ଭିଡିଓ ମାନେ ଯେ। ତାରପରେ ଇନ ଗୁଟେ ହଉଛେ ଦେଖୁନ୍, ଏନ୍ତା ତ ବହୁତ ଜାଗା ନେ ହେସି। ତାରପରେ ଇଟା ଗୁଟେ ଜାଗା, ଇଟା ହେଲା ବଙ୍ଗାଲୀ ପଡ଼ା ବଲସନ୍ ଇ ପାଖେ। ଏନ୍ତା ସବୁ ଜାଗା ନେ ଟିକେ ଟିକେ ଅଟକସୁଁ ଆଉ ଦର୍ଶନ କରସୁଁ ଆଉ ଯାଏସୁଁ। ବହୁତ ଲେଟ୍ ହେଇଯାଏସି ନା, ଟିକେ ଅଟକି ନି ହେ, ରେଟ୍ ହେଇଯାଏସି। ଲେଟ୍ ନେ ବି ବାହାରସୁଁ ରାନ୍ଧି ବାଢ଼ି କରି 8 ବଜା ବେଲେ ଲେଟ୍ ହେଇଯାଏସି, 10-11 ବାଜି ଯାଏସି। ଇ ପାଖେ ଡ୍ୟାନ୍ସ ହଉଥିଲା, ଇଟା ଭଲ୍ ଲାଗ୍ସି ଦେଖବାର୍ ଲାଗି। ତାରପରେ ଇଟା ଥିଲା ନବମୀ ଦିନର୍ ଭିଡିଓ। ନବମୀ ଦିନ ତ ଇଟା ଦୁର୍ଗା ମନ୍ଦିର୍ ଯାଇଥିନୁ ପହେଲା। କେବେ ନାଇଁ ଯାଇଥାଇ, ଇଟା ପହେଲା କରି ଗନୁ, ମସ୍ତ ସଜେଇଥିନେ ବି। ତ ଚାଲୁନ୍ ଉପରକେ ଯିମା ଆଉ ଦେଖମା, ମାତା ରାନୀର ଦର୍ଶନ କର୍ମା। ମନ୍ଦିର୍କେ ଯେତେ ଥର୍ ଯା, ବହୁତ ଖୁସ୍ ଲାଗ୍ସି, ଲେକିନ୍ ଅଲଗା ଜାଗାକେ କେନ୍ ଆଡ଼େ ବୁଲି ଯିବ କି କେଁ କରବ, ଥରେ ନୁ ଦୁଇଥର ଗଲେ ସେ ଜାଗାକେ ଭଲ୍ ନାଇଁ ଲାଗେ ନା। ମନ୍ଦିର୍କେ ଯେତେ ଥର୍ ଯା, ମନ୍ ଶାନ୍ତି ଲାଗ୍ସି। ଜୟ ମାତା ଦି। ତାରପରେ ଆମେ ଇଟା ଅଲଗା ଜାଗାକେ ଯାଉଛୁଁ। ଇ ପାଖର୍ ଲାଇଟ୍ ଶୋ ବାକି ଏକ ନମ୍ବର ହେଇଥିଲା, ଖୁବ୍ ସୁନ୍ଦର ସଜେଇଥିନା। ଆପଣମାନକେ ଦେଖିକରି କେନ୍ତା ଲାଗୁଛେ ଯେ କମେଣ୍ଟ କରବେ। ଦେଖୁନ୍ କେତେ ସୁନ୍ଦର ସଜେଇଛନ୍, ଦେଖଲେ ପୁରା ମନକେ ଛୁଉଁସି। ବହୁତ ସୁନ୍ଦର ହେଇଥିଲା, ପୁରା ଏକ ନମ୍ବର। ଏନ୍ତା ତ ସବୁ ପାଖେ ଟିକେ ଟିକେ ଦର୍ଶନ କରସୁଁ ଆଉ ପଲେଇ ଯାସୁଁ ଘରକେ ବେଲେ ରାତିର୍ 11 ବାଜି ଯାଏସି। ଦେଖୁନ୍ ଇ ପାଖେ ଏତ୍କି ସୁନ୍ଦର ହେଇଥିଲା, ୱାଓ! ଖୁସ୍ ଲାଗ୍ସି ନା ଦେଖଲେ? ବରଷକେ ଥରେ ଆସୁଛେ ଦୁର୍ଗା ପୂଜା। ମାର୍ ଦର୍ଶନ ନି ନେଲେ ହେବା କେଁ? ତାରପରେ ଇଟା ଆମେ ଫେର୍ ଅଲଗା ଜାଗାକେ ଯାଉଛୁଁ। ଦେଖୁନ୍ ଇ ପାଖେ ଗୁଟେ ବି କରୁଛନ୍, ଇ ପାଖେ ତ ନି ଅଟକିନା। ତାରପରେ ଇଟା ଆମେ ଫେର୍ ଗୁଟେ ଅଲଗା ଜାଗାକେ ଆସ୍ନୁ। ଇଟା ବି ଏନ୍ତା ଉପରେ କରୁଥିନେ, ଇ ପାଖେ ବି ଭଲ୍ ସଜେଇଥିନେ। ମାର୍ ଦର୍ଶନ କନୁ, ଆଉ ଇ ପାଖେ ତ ଭୋଗ୍ ମାନେ ବି ଦଉଥିନେ, ପୁଡ଼ି ତରକାରୀ, ବେଲେ ଖାଇନୁ ଆଉ ଆସ୍ନୁ। ଦେଖୁନ୍, ଇ ପାଖର୍ ଟିକେ ନୂଆ ଡିଜାଇନ ବାଗି ଲାଗଲା, ଭଲ୍ ଲାଗଲା। ତାରପରେ ଇଟା ଆମେ ଫେର୍ ଅଲଗା ଜାଗାକେ ପଲାନୁ। ଇଟା ହେଲା ଗେଟି ଟକିଜ୍ ବନେଇଛନ୍, ଭଲ୍ ପୁରୁନା ସବୁ ଥିଲା, ପୁରୁନା ସ୍ମୃତି ମାନେ। STD call ସବୁ ଥିଲା, ଯେନ୍ ପୁରୁନା ଟିଭି ମାନେ, ପୁରୁନା ରେଡିଓ, ଆଗେ ଯେନ୍ତା ଆମେ ନଟୁ ଖେଲୁଁ, ଲୁଡୁ ଖେଲୁଁ, ହେନ୍ତା ହେନ୍ତାଟା ମାନେ ସବୁ ପୁରୁନା ଜିନିଷ୍ ମାନେ ସବୁ ଥିଲା, ଭଲ୍ ଲାଗଲା। ଏଟା ବାବୁ ଫୋନ୍ କରୁଛେ, ତାର୍ ମାମୁଁ ଘର୍। ହଁ, ଏଟା ଗେମ୍ ମାନେ ଯେନ୍ ଲଣ୍ଠନ୍ ଜଲେଇ କରି ପାଠ୍ ପଢ଼ସନ୍, ହେଟା ମାନେ ଇଟା ମୁଭିର ନେମ୍ ମାନେ ଥିଲା। ବହୁତ ଭଲ୍ ଲାଗଲା ଇ ପାଖେ ଯାଇକରି, ପୁରୁନା ସ୍ମୃତି ମନେ ପଡ଼ିଗଲା। ଏବେ ତ ମୋବାଇଲର ଜମାନା ହେଲା ନା, ଇ ଦିନ ଆଉ କାହିଁ ମିଲବା? ଠିକ୍ ଅଛେ ତାହେଲେ, ଦୁର୍ଗା ପୂଜାର ଭିଡିଓ ତ ଏତ୍କି ଥିଲା। ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବାଟା ନାଇଁ ଭୁଲବେ। ଜୟ ମାତା ଦି, ଜୟ ମା ସମଲେଇ।